Hello everyone, welcome to our channel Maths Beginning. ଆମେ ସେଟ୍ ପାଠଟା ପଢୁଥିନା, ଯେନ୍ଟା କି ଭେନ୍ ଚିତ୍ର ବା ଭେନ୍ ଡାଇଗ୍ରାମ ତାର ଲାଷ୍ଟ ଅଛି। ଦେଖୁନ୍, ଭେନ୍ ଡାଇଗ୍ରାମ ଆମକେ କାଏଁ ଜରୁରୀ? ସେଟ୍ କେ ସହଜ କରବାର୍ ଲାଗି, ସେଟ୍ ପ୍ରକ୍ରିୟା ଯେନ୍ଟା ଅଛେ, ଉପସେଟ୍, ଅଧିସେଟ୍, ସବକେ ସହଜିଆ କରବାର୍ ଲାଗି ଆମେ ଭେନ୍ ଡାଇଗ୍ରାମଟା ପଢମା। ଦେଖୁନ୍, ଇଟା ଭାବିନୁନ୍ S set ରେ A, B, C, D ଅଛେ, ଆଉ T set ରେ C, E, F, G ଅଛେ। ଯଦି ମୁଇଁ S union T ବାହାର କରମି, ତ S set ରେ କିଏ ଅଛେ? A, B, C, D ଅଛେ ଇଟା। ଆଉ ୟୁନିୟନ T set ରେ କିଏ ଅଛେ? C, E, F, G ଅଛେ। ତ S union T କାଣା ବାହାରିବା? ଦେଖୁନ୍, ଇଟା କାଣା ଆଏସି? ସବକେ ମିଶି କରି ଆଏସି, ବୋଇଲେ S set ଆଉ T set ସବୁ ମିଶି କରି ଆଏସି, ଯେନ୍ଟା କି କାଣା ହେବା? A, B, C, D, E, F, G। ଇଟା ସବୁ ପଲେଇ ଆସବେ, ଯେନ୍ଟା କି S union T ହେଇଯିବା। ତ ଦେଖୁନ୍, ଇଟା S union T ହେଲା। ଇଟାକେ ଆମେ କାଁ କର୍ମା? ଭେନ୍ ଡାଇଗ୍ରାମ ରେ କେନ୍ତା ପ୍ରକାଶ କର୍ମା? ଭେନ୍ ଡାଇଗ୍ରାମ ରେ ପ୍ରକାଶ କଲେ କେନ୍ତା ହେବା? ଦେଖୁନ୍, ଇଟା ଭାବିନୁନ୍ S set ଆଉ ଇଟା ଭାବିନୁନ୍ T set. ତ ଆମକେ ପ୍ରକାଶ କରବାର ଅଛେ S union T set. S set ରେ କେନ୍ କେନ୍ ମାନେ ଅଛନ୍? A, B, C, D। ପହଲା କମନ ଟା କିଏ ଅଛନ୍ କେଁ? ଇନେ C ଆର୍ C ଅଛେ, ବୋଇଲେ କମନ ଟା ଇ ମଝାରେ ଲେଖିଦେବେ। ତାପରେ ଦେଖୁନ୍, A ରହେଲା, B ରହେଲା, ଆଉ D ରହେଲା, ଇଟା ପଲେଇ ଆସବେ S set. T set ରେ ତ କମନ C ପଲେଇ ଗଲାନ, ବୋଇଲେ E, F, G ରହେଲା, E, F, G। ଇ ଯାହା ବି ହେଇଗଲେ S set ର ଉପାଦାନ ଆଉ T set ର ଉପାଦାନ, ଇ ସବକେ ନେଇକରି S union T, ଇଟାକେ କହେମା ଆମେ ଭେନ୍ ଡାଇଗ୍ରାମ। ହେନ୍ତା S intersection T ପଢମା। ଦେଖୁନ୍, S set ର A, B, C, D ଇଟା ଅଛେ, ଇଣ୍ଟରସେକ୍ସନ E, F, G, ଇଟା ସବୁ S intersection T। Intersection ବେଲେ କାଣା? ଇଣ୍ଟରସେକ୍ସନ ବେଲେ ଉଭୟ ସେଟ୍ ରେ ଯେନ୍ଟା କମନ ଥିବା। କମନ କାଣା ଅଛେ? C, C। ତ ଉଭୟ ସେଟ୍ ରେ କମନ କିଏ ଅଛେ? C ଅଛେ। ତ S intersection T କାଣା ହେଇଯିବା? C। ଇଟାକେ ଯଦି ଆମେ ଭେନ୍ ଡାଇଗ୍ରାମ ରେ ପ୍ରକାଶ କର୍ମା, କେନ୍ତା ହେବା? ଏନ୍ତା ରଖମା ଭେନ୍ ଡାଇଗ୍ରାମ ରେ, ଇଟା S set, ଇଟା T set. ଆମକେ S intersection T ବାହାର କରବାର ଅଛେ। ଦେଖୁନ୍, ଇନେ ତ A, B, D ରହେବା, ଇନେ C ରହେବା, E, F ଆଉ G ରହେବା। ଯେନ୍ଟା କମନ ଟା, ବୋଇଲେ ଇ S set ରେ ବି ଆଉ T set ରେ, ଉଭୟ ସେଟ୍ ର ଉପାଦାନ ଯେନ୍ଟା ସମାନ ଥିବା, କମନ ଥିବା। କମନ ଟା କେନ୍ଟା? C ଅଛେ। ତ ଇଟା ହେଇଯିବା S intersection T। Van ଡାଇଗ୍ରାମ ରେ ଯେତେବେଲେ ଦର୍ଶାବେ S intersection T, ଇଟା ଦର୍ଶାବେ, ବୋଇଲେ C ଟା ସେଟା। ତ ହେନ୍ତା S ଅନ୍ତର T, ଇଟା ଆମେ ଦେଖମା। S ଅନ୍ତର T ଇଟା ଦେଖମା ବୋଇଲେ କାଣା ହେବା? S set ରେ A, B, C ଆଉ D ଅଛେ, ଅନ୍ତର T set ରେ କାଣା ଅଛେ? C, E, F, G, C, E, F, G। ଇନେ କାଣା ହେସି? ଇ ସେଟ୍ ରେ ଯାହା ଥିସି ଆଉ ଇ ସେଟ୍ ରେ ଯାହା ଥିସି, ଯେନ୍ଟା କମନ ହେ ସେଟା କଟିଯିବା, ଆଉ ଇ ସେଟ୍ ରେ ଯାହା ବଚିଯିବା ସେଟାକେ ରଖବେ। ଯେନ୍ତା କି ଦେଖୁନ୍, C ଆର୍ C ଦୁଇନେ କମନ ଅଛେ, କଟିଗଲା, ବାକି ଯାହା ଇନେ ରହେଲା ସେଟା ଏକା ଇନର ଉପାଦାନ ହେଇଯିବା S ଅନ୍ତର T। ତ ଇନେ ହେଇଯିବା A, B ଆଉ D। ତ ଆମର S ଅନ୍ତର T କାଣା ବାହାରଲା? A, B, D। ଇଟାକେ ଯଦି ଆମେ ଭେନ୍ ଡାଇଗ୍ରାମ ରେ ଦର୍ଶାମା, ତ କେନ୍ତା କରି ଦର୍ଶାମା? ଦେଖୁନ୍, ଭେନ୍ ଡାଇଗ୍ରାମ ରେ S ଅନ୍ତର T, ଇଟା S set, ଇଟା T set. ଇନେ ରହେବା ଆମର A, B, D ରହେବା, ଆର୍ ଇନେ କମନ ଟା ଅଛେ C, ଆଉ ଇଟା E, F, G। ଇଟା କେନ୍ ପାର୍ଟ କେ ଦର୍ଶାବେ? S ଅନ୍ତର T ଖାଲି ଏତ୍କି। ଇଟା ହଉଛେ S ଅନ୍ତର T। ଆଉ ବାକି ଯାହା ରହିଗଲା ସବୁକେ ଛାଡ଼ି ଦେବେ। ତ S ଅନ୍ତର T, A, B, D, ଇଟା ହଉଛେ ତାର ଭେନ୍ ଡାଇଗ୍ରାମ। S intersection T, ଯେନ୍ଟା କି ଇଟା ତାର ଭେନ୍ ଡାଇଗ୍ରାମ ର ଇଟା ହଉଛେ ସେଟା, ଇ ପାର୍ଟ ଟା, ଇଟା ହଉଛେ S intersection T। ହେନ୍ତା S union T, ଇଟା ପୁରା ହୋଲ। ଇଟା ଯେନ୍ ଭେନ୍ ଡାଇଗ୍ରାମ ଅଛେ ଦୁଇଟା, ଇଟା ପୁରା ସବୁ ଆସବା, ସେଟା ହଉଛେ S union T। ତ ଆପଣ ମାନେ ଆଶା କରୁଛେଁ ଯେ ବୁଝି ପାରିଥିବେ। ଯଦି ବୁଝି ପାରିଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବା ବିଲକୁଲ ନି ଭୁଲବେ।